ହ୍ୟାଲୋ ଗାଇସ୍, ଜୁହାର, ଜୟ ମା ମାଣିକେଶ୍ୱରୀ। ଫେର୍ ଥରେ ସ୍ୱାଗତ କରୁଛେଁ ମୋର୍ ଆଉଟେ ନୂଆ ବ୍ଲଗ୍‌କେ। ଆଜି ତିନ୍ ଲୋକ୍ ଟିକେ ବୁଲି ଯାଉଛୁଁ, ଦୂରେ ଟିକେ, ହେଲେ ପେଟ୍ରୋଲ ଟିକେ ପକେଇ ଯାଉଛୁଁ, କାଏଁ ଯେ ଟ୍ୟାଙ୍କକେ ନେଇ ଯାଏ ନା କିନି, ବାଟେ ଏକା ପକେଇ ଯାଉଁ ଲିମ୍ପଡ଼ା ଆଡ଼େ, ଇଆଡ଼େ ଯାଉଛୁଁ, ଦେପୁର ଆଡ଼େ ଯାଉଛୁଁ କିନି। ବାସ୍, 1 ଲିଟର ତେଲ୍ ପକେଇ ଯାଇକରି ବାହାରି ଯାଇସୁଁ। ଇଟା ଦେପୁରେ ବଢ଼ିଆ ଲାଇଟ୍ ବନା ପକାଇ ଦେଇଛେ, ଲାଇଟ୍ ନାଇଁ ବୁଝେ ବେଲେ ଆଉଥରେ ପଲେଇ ଆଇସୁଁ। ବାସ୍, ଫାଇନାଲି ଇଟା ପହଞ୍ଚି ଯାଇଛୁଁ। ଇଟା ଅଛୁଁ ଆମେ କାଁ, ଛତିକୁଡ଼ା ନେ ଅଛୁଁ। ଇଟା ହେଲା ବୁପ୍ରା କାରଖାନା ଗପୁଛେ ନା ଇ। ଦେଖ, ଇଆଡ଼େ ଦେଖ, ଇଆଡ଼େ ବି ଦେଖ, ଇ ବାବୁଟା କାଣା ଗୋଟେ କିଣବାର୍ ଥିଲା, ସେ ନାଇଁ ମିଲଲା, ଆର୍ ଗୋଟେ ଦୁକାନକେ ଯାଉଛେ। ଇଆଡ଼େ ଦେଖ, ଡ୍ୟାମ୍‌କେ ଯାଉଛୁଁ, ରେଡ୍ ଡ୍ୟାମ୍ ଦେଖି ଯାଉଛୁଁ ଆମେ ଇଟା ଦୁଇ ଲୋକ୍ ମିଶିକରି। ଆଗକେ ଦେଖାବି ଚାଲ, ଏ ଦେଖ, ଦୁଇ ତରା ଇଆଡ଼େ ଜଲ୍ଦି ପାଏନ୍ ଲାଗ୍ସି ବେଲେ ଦେଖୁଛ, ଧାନ୍ ପୁରା ରୁପଲେ ନା। ଇଟା ମାନେ ନାଇଁ ଅଚରାବାର୍, ଆମର୍ ଯେନ୍ତା ଅଚରିଛୁଁ, ଇଆଡ଼େ ରୁପିଛନ୍ ପୁରା, ଦେଖୁଛ ତିନ୍, କେତେ କେତେ ଡେଙ୍ଗ୍ ହେଲା ନା। ଇଟା ଫାଇନାଲି ଗେଟ୍ ପହଞ୍ଚି ଯାଇସୁଁ ଇଟା ରେଡ୍ ଡ୍ୟାମ୍‌ର। ଇଟା ଗେଟ୍, ଇଟା ଏଣ୍ଟ୍ରି ଗେଟ୍, ଫାର୍ଷ୍ଟର ଗେଟ୍। ଆଉ ଗୋଟେ ସେକେଣ୍ଡ ଗେଟ୍ ଗୋଟେ ଅଛେ ତା। ଇଟା ସେକେଣ୍ଡ ଗେଟ୍, ବଡ଼୍ ଗେଟ୍ ନାଇଁ ଖୁଲବାର୍ ବୋଲି ତରାକେ ଯାଇସୁଁ ନା, ତରାକେ ହେଇକରି। ବାସ୍, ଛିଙ୍ଗଲେ ଦେସି ଗାଡ଼ି ମୁଇଁ ହେ ପାଖେ। ଦେଖ, ପୁରା ଲାଗୁଥିସି ନା ବୋଇଲେ ଖଣକ୍ ନା କିନି। ଫାଇନାଲି ଇଟା ପହଞ୍ଚି ଗଲୁ ଡ୍ୟାମ୍‌କେ। ଯେତେ ଦୂରି ନ ନୁହେଁ, ଲାଷ୍ଟ ତକ୍ ଏକା 500 ମିଟର ପର୍ ହେବା ଭାଇ। ଦେଖ ତଲ୍ ଆଡ଼େ, ଗେଟ୍ ତଲ୍‌କେ ଦେଖଉଛେ ଏଟା ଦେଖ। ଇଟା ପାଏନ୍ ଅଛେ ତଲେ, ଆର୍ ଏଟା ଗୋଟେ ବ୍ରିଜ୍ ଗୋଟେ ଅଛେ। ଏଇଟା ନୂଆ ଦିନେ ପାଏନ୍ ପଡ଼୍ସି ଏଇଟା। ଦେଖ, ଆର୍ ଆଗ ଆଡ଼େ ଦେଖାବି ଚାଲ। ଇଆଡ଼େ ଡ୍ୟାମ୍ ଦେଖ ଏଇଟା। ଏଇଟା ହଉଛେ, ଇ ପାଏନ୍ ଅଛେ ଏଇଟା ପୁରା। ଫୁଲ୍ ହେଇଛେ ନା ପୁରା। ଏତ୍କି ଦୂର୍ ପାଏନ୍ ଦଉଛେ ହେଲେ ହିସାବ୍ କର କେତେ ପାଏନ୍ ଥିବା ଯେ, ପୁରା କଲିଆ ଦିଶି ଯାଉଛେ ପାଏନ୍ ଜାନ୍‌ଲ କିନି। ଏ ସନ୍ଧ୍ୟା ଆଡ଼େ 4-5 ବଜେ ଆଡ଼େ ଯାଇଥିସୁଁ ବେଲେ ପୁରା କଲା ଟିକେ ଟିକେ ଦିଶୁଛେ। ନାଇହେଲେ ଖୁବ୍ ପାଏନ୍ ଅଛେ। ଏ ଦେଖ ଏଇଟା, ଏ ତଲ୍‌କେ ଉତରିବାଟା ଅଛି, ପାଏନ୍ ଦିଶୁଥିଲା, ଏ ତଲ୍ ଆଡ଼େ ଉତରିବାଟା। ଏଇଟା ପାଞ୍ଚଟା କି ଛଅଟା କି ସାତଟା ପୋଷ୍ଟ ତଲେ ଅଛେ। ଗୋଟେ ଦିନ ଉତରିଲି ତ ମୋର୍ ମୁଡ଼୍ କିନ୍ଦ୍ରି ଗଲା ଭାଇ। ଏ ଦେଖ, ଏଇଟା ଟିକେ ସ୍ଲୋ ମୋସନ୍ ଟିକେ ଚାଲ୍ ଦେସି। କାଏଁ ଯେ ଟିକେ ଖଣେ ଖଣେ ଖଣିଏ ନେ ଯିବାର୍ ପଡ଼୍ସି କିନି। ସ୍ଲୋ ମୋସନ୍ ଏଟା ଚାଲି ଯାଉଛେ ପୁରା ଏଇଟା ଟିକେ। ବାସ୍, ଦୁର୍ବଳ ସୁଟିଂ କରୁଛନ୍। କ୍ୟାମେରାମ୍ୟାନ୍ ହଉଛେ ଦୁର୍ବଳ। ଚାଲି ଫୁଲ୍ ଉଠିଥିସି ବେଲେ ତୁଲି ଦେସି ଟିକେ। ଟେଲ୍ ନେ ଟିକେ କିନ୍ଦ୍ରି ଦେବି ତାଲ। ବାସ୍, କଲିଆ ଦିଶୁଛେ ବାକି ଯେ କାଁ କରବ, କଲିଆ ଦିଶଲେ ହେଲେ ସନ୍ଧ୍ୟା ଆଡ଼େ ଲୋକ୍ କ୍ୟାମେରା ବି ତ ହେନ୍ତା ନାଇଁ ସେ ନା। ବାଏ ଗାଇସ୍, ଆଜିର୍ ଲାଗି ଏତ୍କି। ଭିଡ଼ିଓ ଭଲ୍ ଲାଗୁଛେ ହେଲେ ସବସ୍କ୍ରାଇବ୍ ଗୁଟେ କରି ପକାବା ଆର୍ ଫଲୋ କରବାକେ ନାଇଁ ଭୁଲବ।